ଫାଇନାଲ ଇଆଡ଼େ ବର୍ଷା ପଡ଼ଲାନ, ଆଉ କେନ୍ତା ଦିଶୁଛେ ଇହା ଦେଖ, ବହୁତ ଡେଞ୍ଜର, ଲେକିନ ବର୍ଷା ପଡୁଛେ ଇଆଡ଼େ ପୁରା। ଇଆଡ଼େ ଲାଇଭ୍ ଚଲୁଛେ, ଆଉ ଭିଡ଼ କେତେ ଦେଖି ପାରୁଥିବ। ଆଉ ତ so hello guys, good morning, welcome to my new vlog. ତ କେନ୍ତା ଅଛ ତମେମାନେ? ଭଲ୍? ଆଉ ଭାବୁଥିବ ଏତେ ରାତି ରେଡି ଫେଡି ହେଇକରି କାଇଁ ବୋଇଲେ, ରେଡି ନାଇଁ, ହେନ୍ତା ବି ପଲଉଛେ। ଆଉ କାଏଁ ଯେ ହେନ ମୁଇଁ ତମକୁ କହି ଦଉଛେ, ଆଜି ଯେନ୍ତା କାଲକା ସୋମବାର ଆଉ ଶିବରାତ୍ରି ବୋଇଲେ ଶିବରାତ୍ରି କହୁଛେଁ, ବୋଲବମ୍ ଷ୍ଟାର୍ଟ ହେଇ ସାରିଲାନ ଆମର ଭୋଲେ ବାବାର। ତ ପହିଲା ପାଲି ଆମେ ଯାଉଛୁଁ ବୋଲବମ୍, ଯେ କି ଆମେ ଟିଟଲାଗଡ଼ ଯିମୁ ପହିଲା ପାଲି, ଆଉ ଦୁଇ ନମ୍ବର ପାଲି କେନ୍କେ ଯିମୁ ଯେ ଏଛେନ୍ ତ ବିଚାର ନୁହେଁ ବାଟେ। ବାକି ତିନ୍ ଚାର୍ ଲୋକ୍ ଆରେ ପାଞ୍ଚ ଲୋକ୍ ଯାଉଛନ୍ ଆଗାଡ଼େ ଆଗାଡ଼େ, ଆଉ ମୁଇଁ ତ ପଛାଡ଼େ ଭିଡ଼ିଓ ବନାବା ଲାଗି ଅଟକି ଗଲି। ଆଉ ବାକି ଯେନ୍ ମାନେ ଅଛ ଟିଟଲାଗଡ଼େ ଭେଟ୍ ପଡ଼ମା ଭାଇମାନେ, ଟେନସନ୍ ନାଇଁ ନିଅ। ଆଉ ଭିଡ଼ିଓରେ ବନି ତ ଫୁଲ୍ ଏନ୍ଜୟ ଲାଗ୍ବା ହେଲା। ପହିଲା ବନ୍ଦେ ଭାରତ ଟ୍ରେନ୍ ଆ ଦେଖ ଚିତ୍ର, ଲେକିନ୍ କାଟସନ୍, ଲେକିନ୍ ଆମର ଆର୍ଟିଷ୍ଟ ମାନେ ବହୁତ ଡେଞ୍ଜର ଡେଞ୍ଜର ଅଛନ୍ ସମ୍ବଲପୁରରେ ବୋଲ। ତ ଫିଲହାଲ ଷ୍ଟେସନକେ ପହଞ୍ଚିଲୁ, ଆଉ ଦେଖ ଇଟା ରେଷ୍ଟୁରାଣ୍ଟ ବନିଛେ, ବେଲେ ଫୁଲ୍ ଏସିର ପୁରା ରେଷ୍ଟୁରାଣ୍ଟ ବନିଛେ ଇଟା। ଦେଖ ଟ୍ରେନ୍ର ବଗି ଗୁଟେ ରେଷ୍ଟୁରାଣ୍ଟ ବନିଛେ, ଆଉ ଷ୍ଟାର୍ଟ ବି ହେଲାନ। ଆଉ ଏଛିନି ତ ଫିଲହାଲ ଆମ ସମ୍ବଲପୁର ଷ୍ଟେସନରେ ପହଞ୍ଚିଲୁ, ଆଉ ଆ ଦେଖ ଚାଏ କଫି ସବୁ। ଏ ଟ୍ରେନ୍ରେ ବହେବ ଏସି ତଲେ ଆଉ ମସ୍ତ ଖାଏବ, ପୁରା ମସ୍ତ। ତ ଫିଲହାଲ ଦେଖୁଛ ପିସ୍ ବାଲା ଆଉ ଇନ ଭଲ୍ ଲାଗ୍ସି ବୋଲେ ଟ୍ରେନ୍ ଭିତରକେ ଏଣ୍ଟ୍ରି କଲୁ। ଆଉ ଟ୍ରେନ୍ ଭିତର ନାଇଁ ହୋ, ଷ୍ଟେସନ ଭିତରକେ ଏଣ୍ଟ୍ରି କଲୁ ବୋଲ, ଟ୍ରେନ୍ ଭିତର ନାଇଁ ସେ। ଆଉ ଏନାଉନ୍ସ କରୁଛେ, ଏଛେନ୍ ଜଷ୍ଟ ଟ୍ରେନ୍ ଆସ୍ବା ବୋଲ। ତ ଫିଲହାଲ ଜାମ୍ ଦେଖି ପାରୁଥିବ କେନ୍ତା ପୁରା ଭର୍ତ୍ତି, ପୁରା ଝକାଝକ ଅଛନ୍ ପୁରା ବୋଲ। ବାଥରୁମ୍ ବି ଜାଗା ନାଇଁ ନ, ବାଥରୁମ୍ରେ ବସୁଛନ୍। ଫିଲହାଲ ପହଞ୍ଚିଲୁ ଆଉ ବର୍ଷା ତ ଏତେ ଜୋର ହଉଛେ ଯେ କାଁ କରବ ବୋଲ ନା। ତ ଫିଲହାଲ ଗାଧି ଗୁଧା କରି ରେଡି ହେଲୁ ଆଉ ଏଟା ତ ପାନି ଭରଲୁ ନା ଆଉ ଯିମୁ ପୂଜା କରମୁ, କାଏଁ ଯେ 5 ବଜେ ଟ୍ରେନ୍ ଅଛେ ନା, ଫିର୍ ସମ୍ବଲପୁରକେ 9 ବଜେ ତକ୍ ପହଞ୍ଚବାର ଅଛେ, କାଏଁ ଯେ 12କେ ଯିବାର ଅଛେ। ତ ଫିଲହାଲ ଇଆଡ଼େ ଡାଲା ସାମାନ ମାନେ ଘିନୁଛୁ ଆଉ ଭିଡ଼ ବହୁତ ଅଛେ ବୋଲ। ଫାର୍ଷ୍ଟ ପାଲି ଆଉ ଫାର୍ଷ୍ଟ ପାଲିରେ ବହୁତ ଭିଡ଼ ଅଛେ, ସବୁବେଲେ ହେସି ବୋଲ ଏନ୍ତା। ତ ଭୋଲେ ବାବାକେ ଏଛେନ୍ ମୋର୍ ଭାଇ ପାଏନ୍ ଡାଲୁଛେ, ଫେର୍ ମୁଇଁ ଡାଲମି ଏଛେନିକା। ଆଉ ଆଉ କାଏଁ ଯେ ପାହାଡ଼ ନାଇଁ ଚଢ଼ବା ଜିନିଷ, ମତଲବ 5 ବଜେ ଟ୍ରେନ୍ ଅଛେ ଆଉ 4:10 ହେଲାନ, ତ ଜଲ୍ଦି ଷ୍ଟେସନକେ ବି ପହଞ୍ଚେବାର ଅଛେ, ତ ହେଥିର୍ ଲାଗି ଆମେ ପାହାଡ଼ ଉପରେ ଚଢ଼ି ନାଇଁ ପାରୁ। ତ ନେକ୍ସଟ ଟାଇମ୍ ବି ଆସ୍ମୁ ବେଲେ 3 ନମ୍ବର ପାଲି କି 4 ନମ୍ବର ପାଲି ଯଦି ପ୍ଲାନ୍ ବନିଗଲା ତ ଆସ୍ମୁ ବେଲେ ପାହାଡ଼ ଉପରେ ଚଢ଼ମି ଆଉ ଦେଖାମି ହେଲା। ଇଆଡ଼େ ଲାଇଭ୍ ଚଲୁଛେ ଆଉ ଭିଡ଼ କେତେ ଦେଖି ପାରୁଥିବ। ଆଉ ବହୁତ ଭିଡ଼ ଅଛେ। ତ ଫିଲହାଲ ପୂଜା ପୂଜି ସରଲା, ଆଉ ଚାଲଲୁ ଆମେ ଷ୍ଟେସନ ଆଡ଼େ। ତ ଟାଇମ୍ ବି ହେଇ ଆଇଲାନ, ତ ବହୁତ ସ୍ପିଡ୍ ଚାଲବାର୍ ପଡୁଛେ, ଲେକିନ୍ ଇନ ସିଢ଼ି ଅଛେ ଯେ ପିଛଲୁଛେ ଟିକେ ଟିକେ। ଆଉ ଫିଲହାଲ ଆମର୍ ଟ୍ରେନ୍ ପଲେଇ ଆଇଲାନ, ଆଉ ବହୁତ ଜୋର ଲେକିନ୍ ଫେଫରା ଲାଗୁଛେ। ଫିଲହାଲ ଏଛେନ୍ ମୁଇଁ ଗାଡ଼ିରେ ପଲେଇ ଆଇଲିନ, ଆଉ ଇଟା ଯାଉଛେ ବଣେଇ। ଆଉ ଆମର୍ ଇ ମତଲବ ବର୍ମା ଘାଟି ଯେନ୍ ଅଛେ ବନଦୁର୍ଗା ମନ୍ଦିର, ମତଲବ ହେଇଟା ଘାଟି ପାର ହେଇକରି ଯିମା। ତ ହେଥିର୍ ଲାଗି ମତଲବ ଆମର୍ ଟିଟଲାଗଡ଼ର ବ୍ଲଗ୍ ଆଉ ଇଟା ବ୍ଲଗ୍ ପୁରା ମତଲବ ଏଡ୍ କରିଦଉଛେଁ ଗୁଟେ ଥି ହିଁ। ଆଉ ଆଜି ତ ଦିନ ଭର ଏନ୍ତା ହି ଦିନ ପଲାବା ଆଉ ଭିଡ଼ିଓରେ ବନିଥ ବୋଲ। ଫିଲହାଲ ଇଆଡ଼େ ବର୍ଷା ପଡ଼ଲାନ, ଆଉ କେନ୍ତା ଦିଶୁଛେ ଇହା ଦେଖ, ବହୁତ ଡେଞ୍ଜର, ଲେକିନ୍ ବର୍ଷା ପଡୁଛେ ଇଆଡ଼େ ପୁରା। ଏତେ ଜୋର ବର୍ଷା ପଡୁଛେ, ଦିଶବାର ନାଇଁ କିଛି। ଆଉ 50 କିଲୋମିଟର ଅଛେ, ମତଲବ ମୁଇଁ ଇନ ଆଉ ଥରେ ବି ଆଇଥିଲି, ହେତେବେଲେ ପିକଅପ୍ ନାଇଁ ଥାଏ, ହେତେବେଲେ ଟାଟା ଏସ୍ ନେଇକରି ଆଇଥିଲି। ତ ଏଛେନ୍ ଫିଲହାଲ ପିକଅପ୍ ନେଇକରି ଆସିଛେ। ଆଉ ଦେଖ, ମତଲବ ଥଣ୍ଡା ଥଣ୍ଡା ଲାଗୁଛେ, ଆଉ ମୌସମ ଏତେ ଭଲ୍ ଲାଗୁଛେ ଯେ କାଣା ହେଲେ କୁହାହବ। ଦେଖ। ତ ଫିଲହାଲ ଗାଡ଼ି ଖାଲି ହଉଛେ, ଆଉ ଝୁମରା ଏତେ ଜୋର ଲାଗୁଛେ ଯେ କାଁ କରବ, କାଲିକା ଟିଟଲାଗଡ଼ ଦେଇଥିଲୁ, ଆଉ ରାତ ଭର ଚେତିଛୁ, ଆଉ ଫେର୍ ସକାଲୁ ସକାଲୁ ଗାଡ଼ି ନେଇକରି ବାହାରିଛେ ବେଲେ ଏଥିର୍ ଲାଗି ଝୁମରା ଲାଗୁଛେ। ତ କମ୍ ସେ କମ୍ ଆମର୍ ସମ୍ବଲପୁର ଇଟା 150 କିଲୋମିଟର ଅଛେ, 150। ଫେର୍ ରିଟର୍ନ ଯିମା, ତ ଏଇ ସନ୍ଧ୍ୟା 4-5 ବାଜିଯିବା। ତ ଏଛେନ୍ ତ ଫିଲହାଲ 2 ବାଜଲାନ, ବେଲେ 6 କି 7 ବାଜବା ହେଲେ ସନ୍ଧ୍ୟା ଆଡ଼େ, ଆଉ କାଁ କରବ ହେଲେ ବୋଲ ନ। କେନ୍ତା ଦିଶୁଛେ ୟାର ପାହାଡ଼ ଦେବା ଦେବ। ଖାଲି ତମେ ଭାବୁଥିବ ମୋର ବ୍ଲଗରେ ପାହାଡ଼ ପାହାଡ଼ ବୋଇଲେ, ମୁଇଁ ହେନ୍ତା ଘାଟି ମାନଙ୍କର ବହୁତ ସଫର କରୁଛେଁ ବୋଇଲେ ହେଥିର୍ ଲାଗି ପାହାଡ଼ ପାହାଡ଼ ହେନ୍ତା ଦିଶୁଛେ। ଆଉ ଦେଖ, ଲେକିନ୍ ସିନ୍ ଗଜବ ଆସୁଛେ ୟାର। ଦେଖ, ମସ୍ତ ଆସୁଛେ ଲେକିନ୍।